ଆମର ଅଡିଏନ୍ସ ବହୁତ କମେଣ୍ଟ କରୁଛନ୍, ଅର୍ଡର କେନ୍ତା କରସନ୍? ଅର୍ଡର ବି ବଢିଆ କରସନ୍। ନାଇଁ, ନାଇଁ, ଅର୍ଡର କରବାର ତରିକା କେନ୍ତା, ହେଟା ଆମକୁ ବତା। ଅର୍ଡର କରବାର ତରିକା, ଯେନ୍ଟା ବି ପସନ୍ଦ ଲାଗବା, ସ୍କ୍ରିନଶଟ ନେଇକି ହ୍ୱାଟ୍ସଆପ ରେ ପଠାବେ। ଆଉ କହେସନ୍ ଫାଷ୍ଟ ପେମେଣ୍ଟ କରବେ। ହଁ। ଆଉ ତାଙ୍କର ପୋଷ୍ଟାଲ ଆଡ୍ରେସ ଦେଲେ ଆମେ ପୋଷ୍ଟ ଅଫିସ ରେ ପଠେଇଦେବୁ। ତ ଇଟା ହିଁ ତାର ପ୍ରପର ତରିକା ହେ। ହଁ। ଠିକ୍ ହେ। ହେଲେ ଆପଣମାନଙ୍କର ବହୁତ କମେଣ୍ଟ ରହୁଛେ, ଡିମାଣ୍ଡ ରହୁଛେ କି ମୋବାଇଲ ନମ୍ବର, ଆଡ୍ରେସ ନମ୍ବର ଦେବାର ଲାଗି। ତ ମୋର ଛୋଟିଆ ରିକ୍ୱେଷ୍ଟ ହେ, ପ୍ଲିଜ ଭିଡିଓ କେ ମାନେ ଫାଷ୍ଟ ନୁ ନେଇକରି ଲାଷ୍ଟ ତକ୍ ଦେଖୁନ୍, ସବୁ କିଛି ଡିଟେଲ୍ସ ମୁଇଁ ଭିଡିଓରେ ଦେଇ ଦେଇଛେଁ। ତ ଦେଖୁନ୍, ମୁଇଁ ପହଞ୍ଚି ଯାଇଛେଁ ସରିତା ନାନୀଙ୍କର ଘରକେ ସମ୍ବଲପୁରୀ ଶାଢୀ କଲେକ୍ସନ ଦେଖାବାର ଲାଗି। ଦେଖୁନ୍, ଟରକ ଟରକ ବୁଝା ବୁଝା ଆସିଛେ। ନାନୀ, ଜୁହାର। ଜୁହାର। ଆଜିର କଲେକ୍ସନ ଦେଖିକରି ଖୁଶ ଲାଗୁଛେ, ଯେତକି ଷ୍ଟକ୍ ମାନେ ଅଛେ ଯେ ଦିମାଗ କାମ ନାଇଁ କରବାର। ଆମକୁ ଅଫର କାଣା ଦେବେ ଇ ଭିଡିଓରେ କହୁନ୍। ଗୋଟେ ଗୋଟେ ଶାଢୀରେ ହେଇ 9000 ର ଶାଢୀ, 9500 ର ଶାଢୀ 9000 ହେଇଛି, 500 ଲେସ୍ ଅଛି। ଆଚ୍ଛା, ଆଚ୍ଛା। ଆଉ କେନ୍ ଶାଢୀରେ 300, କେନ୍ ଶାଢୀରେ 200, କେନ୍ ଶାଢୀରେ 500 ଏନ୍ତା ଲେସ୍ ଅଛି। ଆଚ୍ଛା, 200, 300, 500 ସବୁଥି ଲେସ୍ ବୋଲ ନାଇଁ? ହଁ, ହଁ। ବୋଲେ ଏଟା କେତେ ଦିନ ତକ୍ ଚାଲବା? ଏଟା ଗୋଟେ ହପ୍ତା ଲାଗିଯିବା। ଗୋଟେ ହପ୍ତା ତ? ହଁ। ଚଲୋ ଠିକ୍ ହେ। ତ ଆଜି ଆମେ ସବୁଥିରୁ ପହଲେ କେନୁ ଷ୍ଟାର୍ଟ କେନୁ କରମା? ଆଜି ଲୋ ପ୍ରାଇସ୍ ରୁ 2500 ରୁ ଷ୍ଟାର୍ଟ କରମା। ଚଲୋ ଠିକ୍ ହେ। ତ 2500 ଟଙ୍କାର କଲେକ୍ସନ କାଣା ନୂଆ ଆସିଛେ ଆମେ ଦେଖମା। ଦେଖୁନ୍, ଇଟା ପୁରା ସବୁ ନୂଆ ଆଇଛେ ଏତ୍କି ଇଟା? ସବୁ ନୂଆ ଆସିଛି। ଆରେ ବାପ ରେ। ଦେଖୁନ୍, ସବୁଥିରୁ ପହଲା କଲେକ୍ସନ, ଇତାର ମୁହଁ କାମ ଦେଖୁନ୍, ଆଉ ଇତାର ଧଡ଼ି କାମ ଦେଖୁନ୍, କେନ୍ତା କଲର କମ୍ବିନେସନ ହେଇଛେ ଆପଣମାନେ ଦେଖି ପାରଲେ। ସରି, ଇଟା ତାର ମୁହଁ ସାଇଡ୍ ଆର ବଡି ସାଇଡ୍। ଇଟା କେତେ ଆସିଯିବା? ଇଟା 2300 ଆସବା। 2300 ଆସିଯିବା। ଦେଖୁନ୍, 2300 ରୁ ଇଟା କେତେ ତକ୍ ଆସବା ଇଟା? 2300 ରୁ ହେ 2800 ତକ୍ ଆସିଯିବା। ପୁରା ନୂଆ ନୂଆ କଲେକ୍ସନ ହେ ନାଇଁ? ହଁ। ଦେଖୁନ୍, ଯେନ୍ ନୂଆ ଆସିଛେ, ଆମେ ବଛା ବଛା କଲେକ୍ସନ ମାନେ ଦେଖମା। ଆପଣ ମାନେ ଯେତେ ଜଲଦି ହେଇ ପାରୁଛେ ଘରକେ ପହଞ୍ଚି ଯାଉନ୍। ବିହାଘରିଆ ଲଗନ ଲାଗଲାନ, ଆଉ ଶାଢୀ ମାନେ ବି ମିଲବାଟା ବହୁତ ମୁସ୍କିଲ ହେଇଗଲାନ। ବଡି ସାଇଡ୍ ଆପଣ ମାନେ ଦେଖଲେ, ଦେଖୁନ୍ ଇତାର ମୁହଁ ସାଇଡ୍, ମାନେ ଇଟା ବି ସାଇନିଂ ବାଲା ତାର ମୁହଁ କାମ ହେଇଛେ। ଇତାର ରେଞ୍ଜ ଆସିଯିବା? ଇଟା 2200 ପଡବା। 2200, ବହୁତ ବଢିଆ, ସୁନ୍ଦର ସୁନ୍ଦର କଲେକ୍ସନ। ଜୁଡ଼ା ଜୁଡ଼ା ବି ଆସିଯିବା। ଦେଖୁନ୍, ପୁରାପୁରି ଲେଟେଷ୍ଟ କଲେକ୍ସନ, ପାଖାପାଖି ଇଟା 30-40 ଖଣ୍ଡ ନୂଆ ନୂଆ ଆସିଛେ। ଦେଖୁନ୍, ଲାଇଟ କଲର ରେ ବହୁତ ସୁନ୍ଦର କଲର କଲେକ୍ସନ ଦେଖୁନ୍। ଦେଖଲେ, ଦେଖୁନ୍ ଇତାର ମୁହଁ ସାଇଡ୍। ଇଟା ଆସିଯିବା ଫାଇନାଲ? ଇଟା 2800 ଆସବା। 2800। ଆର୍ ବି ଦେଖମା ଏନ୍ତା କଲେକ୍ସନ, ଲେଟେଷ୍ଟ କଲେକ୍ସନ ମାନେ ବଡ ଶାଢୀ ମାନେ ବି ଦେଖମା। ଦେଖୁନ୍ ଇ କଲେକ୍ସନ ଡାର୍କ କଫି ଆଉ ଅରେଞ୍ଜ, ୟେଲୋ ସହିତ ଇଟା ସେ ମଠା କଲର ଥି ହେଇଛେ। ଆର୍ ଇତାର ମୁହଁର କଲର ଦେଖୁନ୍, ଆର୍ ଇତାର ଧଡ଼ି କାମ ଦେଖୁନ୍, ଦୁଇଟା ଗୁଟେ କଲର ରେ ହେଇଛେ। ଇଟା ଆସିଯିବା? ଇଟା ବି 2800 ଆସିଯିବା। 2800 ରେ ଆସିଯିବା। ହଁ। ଫୁଲ ଆଫୋର୍ଡେବଲ କଲେକ୍ସନ ହେ, ବିହାଘରିଆ ଲାଗି କଲେକ୍ସନ ହେ। ଦେଖୁନ୍, ଆସିଯିବା। ଆଚ୍ଛା, ହେଇ ରେଞ୍ଜ ରେ ଆଇବା ନାଇଁ? 3000 ତକ୍ ଆଇବା ନାଇଁ? ହଁ, ହଁ। ଦେଖୁନ୍। ଏ ସବୁ ଜୁଡ଼ା ଜୁଡ଼ା ଆସିଯିବା। ଆଚ୍ଛା, ଠିକ୍ ହେ। ନାନୀ ତ ସବୁ ଲେଟେଷ୍ଟ କଲେକ୍ସନ। ଲେଟେଷ୍ଟ କଲେକ୍ସନ ହେ। ଦେଖୁନ୍, ଇଟା ହାଫ ହାଫ ହିସାବେ ଅଛେ, ପୁରାପୁରି ବଡ ଶାଢୀ ଲେଖେନ୍ ଡିଜାଇନ ହେଇଛେ, ଆପଣ ମାନେ ଦେଖି ପାରୁଛନ୍। ତ ଆପଣ ମାନେ ଅଧିକାରୁ ଅଧିକା କଲେକ୍ସନ ଦେଖବାକେ ଚାହୁଁଛନ୍, ପାଇବାକେ ଚାହୁଁଛନ୍, ତ ନାନୀକର ଘରକେ ଭିଜିଟ କରବେ। ନେକ୍ସଟ ନାନୀ ହେ ଆର ଥାପିଟା ଦେଖାବ, ଇଟା ଦାମ କେତେ କି? ଇଟା 2800। 2800। ତାହାରୁ ଇ ଥାପିରେ କେନ୍ ଡିଜାଇନ ଅଛେ? ଇଟା, ଇଟା, ଇଟା? ଇଟା ବି ସେଇ 2800 ଆସବା, 2700, 2800, 2500। ହଁ, ଇଥି କାଣା ଭେରାଇଟି ଅଛେ, କେତେଟା ଆମକୁ ଦେଖାବେ ତ, ଦାମ ସହିତ। ଇଟା ସବୁ ସବଟା ଡିଜାଇନ ଅଛେ ନାଇଁ? ହଁ। ଦେଖୁନ୍, ବହୁତ ସୁନ୍ଦର କାମ ମାନେ ଆପଣଙ୍କୁ ମିଲବା। ବିହାଘରିଆ ଲାଗି କଲେକ୍ସନ ମାନେ ଦେଖୁନ୍, ଆର୍ ଇତାର ଡିଜାଇନ ଦେଖୁନ୍। ଇତାର ମୁହଁ ସାଇଡ୍ ଦେଖିଦେମା, କେତେ? 2800, 3000, 2900, 2700, କେତେ ଇଟା? ଇଟା 2600। 2600, ବହୁତ ବଢିଆ, ବହୁତ ବଢିଆ, ସୁନ୍ଦର କଲେକ୍ସନ। ଆର୍ ଦେଖମା, ଆଉ କାଣା ନୂଆ ଲେଟେଷ୍ଟ ଆସିଛେ। ଦେଖୁନ୍, ନାନୀ ଘରେ ବାଛିକରି ଦେଖଉଛନ୍, ଆଉ ଇ କଲେକ୍ସନ ଦେଖୁନ୍, ଡିଜାଇନ ବହୁତ ସୁନ୍ଦର ପ୍ୟାଟର୍ନ ମାନେ ଦେଖବାକେ ମିଲୁଛେ। ଦେଖୁନ୍, ପୁରା ଭଲ ଭାବେ ଫୁଲ ସ୍କ୍ରିନ୍ ଦେଖୁନ୍, ଦେଖଲେ, ଆର୍ ଇତାର ମୁହଁ ସାଇଡ୍ ଦେଖୁନ୍, ଫାଇନାଲ ପଡିଯିବା ଇଟା? ଇଟା 2500। 2500 ନାଇଁ? ହଁ। ଦେଖୁନ୍, ବହୁତ ସୁନ୍ଦର ଦେଖାଲେ, କଲେକ୍ସନ ଦେଖାଲେ। ଆର୍ ଗୁଟେ କଲେକ୍ସନ ଇଟା ଦେଖମା, କେନ୍ଟା ଦେଖାବେ ନାନୀ? ଇହାଦେ ଇଟା ପ୍ଲେନ୍ ବର୍ଡର ଟିକେ ଦେଖମା। ଆଚ୍ଛା, ପ୍ଲେନ୍ ବର୍ଡର ଟିକେ ଦେଖମା ନାଇଁ? ଇଟା କେତେ କି? 2600 ରୁ 3000? ହଁ, 2600 ରୁ 3000। ଆଚ୍ଛା, ଇ ଭିତରେ କେତେ କେତେ ଆସବା? ଇଟା 3000 ରୁ 3500, 4000 ତକ୍ ଆସିବା। ଆଚ୍ଛା, ଆଚ୍ଛା, 3500 ରୁ 4000 ଭିତରେ ଆସବା। 3000 ରୁ। 3000 ରୁ 4000 ଭିତରେ। ଦେଖୁନ୍, ପ୍ଲେନ୍ ଧଡ଼ି ୱାର୍କ ହେ, ଆର୍ ଇ କାମ ଦେଖୁନ୍, ବହୁତ ସୁନ୍ଦର ହେଇଛେ। ଇଟା ବହୁତ ଡିମାଣ୍ଡିଂ କଲେକ୍ସନ ହେ। ମୁହଁ ସାଇଡ୍ ଆପଣ ମାନେ ଦେଖିଦେଲେ, ଆର୍ ଇତାର ବଡି ସାଇଡ୍ ଦେଖୁନ୍। ବେଲେ ନାନୀ, ଇଟା 3000 କି 4000? ଇଟା 3200। 3200। ବ୍ଲାଉଜ ପିସ୍ ବି ଆସିଯିବା। ବ୍ଲାଉଜ ପିସ୍ ବି ଆସିଯିବା। ଆର୍ ଗୁଡ଼ାଦୁ ଦେଖାବେ ତ, ଇ ଥପା ଭିତରୁ ଦେଖାବେ, ଲେଟେଷ୍ଟ କଲେକ୍ସନ ମାନେ, ଆଉ ଦାମ ମାନେ ବି ବତାବେ। ହଁ, ହଁ, ଇଟା ଦେଖାବେ ତ। ହଁ, ବିଲେଇ ଶାଢୀ, ବିଲେଇ ଶାଢୀ ଦେଖାବେ। ଇଟା ବି ବହୁତ ଜୋରସୋର ଚାଲୁଛେ, ବହୁତ ଡିମାଣ୍ଡିଂ କଲେକ୍ସନ ହେ। ଦେଖୁନ୍, ଇଟା ରେଞ୍ଜ କେତେ ରଖିଛ? ଇଟା 3300। 3300? ହଁ। 300, ଠିକ୍, 3300। ଦେଖୁନ୍, ବହୁତ ଡିମାଣ୍ଡିଂ କଲେକ୍ସନ ହେ। ଏଥର ଆମେ ଆର୍ ଗୁଟେ ଯେନ୍ ରହିଗଲା, ହେଟା ଦେଖାବେ ତ। ଆରେ, ସେ ଶାଗୁଆ କଲର ବାକିଟା ଯେନ୍ଟା ଅଛେ, ସେଟା ଦେଖାବ। ହେଟାର ଦାମ ବି ବତାବ। ହଁ, ଇଟା ଦେଖିଦଉନ୍। ଇଟା ସେ ପ୍ଲେନ୍ ବଡି ବାଲା କାମ ହେ, ଆର୍ ପ୍ଲେନ୍ ଧଡ଼ି ବାଲା କାମ ହେ, ଦେଖୁନ୍। ହଁ, ଦେଖୁନ୍ କେନ୍ତା କାମ ହେଇଛେ। ପ୍ଲେନ୍ ବଡି, ପ୍ଲେନ୍ ଧଡ଼ି। ପ୍ଲେନ୍ ଧଡ଼ି ନାଇଁ? ଇଟା ଆମକୁ ପଡ଼ିଯିବା? ଇଟା 3800। 3800। ତାର ବାଦେ ଇଟା ଦେଖାବେ, ହେଟା ଯେନ୍ ରହିଛେ, ଇଟା ସାତ ମୁହିଁ କି ପାଞ୍ଚ ମୁହିଁ ହେଇଛେ। ହଁ, ହଁ। ତାର ଦାମ କମିଛେ କି ବଢ଼ିଛେ? ଏଟା କମିଛି। କମିଛି। ଇହାଦେ ଆମକୁ ପଡବା? 3500 ଥିଲା। ଏଟା 3300 ପଡବା। ଆଚ୍ଛା, ଆଚ୍ଛା, 200 ଟଙ୍କା କମିଛି। କମିଛି। ଦେଖୁନ୍, ବହୁତ ସୁନ୍ଦର କଲେକ୍ସନ। ତ ଠିକ୍, ତେହାରୁ ନାନୀ ଆମକୁ ଇ ଆଉ ଗୋଟେ ପ୍ଲେନ୍ ବର୍ଡର ଆସିଛେ, ଦେଖୁନ୍। ଆଚ୍ଛା, ଆଚ୍ଛା, ଇ ବାବରେ, ଏଟା ପୁରା ନୂଆ କଲେକ୍ସନ ହେ? ହଁ, ନୂଆ କଲେକ୍ସନ। ବହୁତ ବଢ଼ିଆ। ଦେଖୁନ୍, ଆରେ ବାହ, ଲାଇଟ୍ କଲର ରେ ମେରୁନ୍ କଲର କାମ ଦେଖୁନ୍, ବହୁତ ସୁନ୍ଦର ଲାଗୁଛେ। क्या बात है! ଦେଖିନେଲେ ମୁହଁ ସାଇଡ୍, ବଡି ସାଇଡ୍ ଦେଖୁନ୍ କେନ୍ତା କାମ ହେଇଛେ। କେତେ ବୋଲୁଛନ୍? ମାତ୍ର 3000। 3000। ତ ନାନୀ, ବ୍ଲାଉଜ ପିସ୍ ବି ଆସିଛି। ବ୍ଲାଉଜ ପିସ୍ ବି ଆଏ ନା? ନାନୀ, ଇ ଗୁଟେ ଥାପିରେ କେନ୍ ଡିଜାଇନ ରେ ଶାଢ଼ୀ ମାନେ ମିଲବା? ଏଇଟା 3000, 3500 ରୁ 5000 ତକ୍ ଆସବା। ହଁ, କେନ୍ ଡିଜାଇନ ରେ ଆଇବା ଏଇଟା? ଏଇଟା ପେପର ଡିଜାଇନ ଆସବା, ସପ୍ତା ପାଟ ଡିଜାଇନ ବି ଆସବା, ପାଟ ଧଡ଼ି ବି ଆସବା। ଠିକ୍, ଠିକ୍। ସବୁର ମିକ୍ସ ଅଛି। ଆଚ୍ଛା, ଆଚ୍ଛା। ଦେଖୁନ୍, ଆମକୁ କଲେକ୍ସନ ଦେଖାବେ ତ, କିଛିଟା ବାଛି ବାଛି ଆମକୁ ଦେଖାବେ। ଦେଖୁନ୍ କେନ୍ତା କାମ, ଦେଖୁନ୍ ପୁରାପୁରି ଲେଟେଷ୍ଟ କଲେକ୍ସନ ହେ, ବଛା ବଛା କଲେକ୍ସନ ହେ। ଦେଖୁନ୍ ମୁହଁ side, body side. Blouse piece ଆସବା। ବ୍ଲାଉଜ ପିସ୍ ଫେର୍ ସେଥି ମିଲୁଛି। ଏଇଟା ପଡ଼ିଛି ଆମକୁ 3500। 3500। ନାନୀ, ଆର୍ ସୁନ୍ଦର ସୁନ୍ଦର କଲେକ୍ସନ ବାଛିକି ଦେଖାବେ, ଇ ଥପା ଭିତରୁ ଦେଖାବେ। କେନ୍ତା କେନ୍ତା ଆନିଛ ଯେ ଆମେ ଦେଖମା। ବହୁତ ବଢ଼ିଆ ବଢ଼ିଆ ଲାଗୁଛେ ଡିଜାଇନ ମାନେ। ଇ କଲେକ୍ସନ ଦେଖୁନ୍, ଆରେ ବାହ, କାମ ଦେଖୁନ୍, ଧଡ଼ି କାମ ଦେଖୁନ୍। ଇତାର ମୁହଁ ସାଇଡ୍ ଟା ବି ଦେଖି ଦଉନ୍, କୋଣାର୍କ ଚକ୍ର କାମ ହେଇଛେ। ବଡି ସାଇଡ୍ କେନ୍ତା କାମ ହେଇଛେ ନାନୀ? ଦେଖୁନ୍। ଦେଖୁନ୍, ଆରେ ବାହ, ଇଟା ପଡ଼ିଯିବା? 5200। 5200। ବ୍ଲାଉଜ ପିସ୍ ବି ଆସିଯିବା। ବ୍ଲାଉଜ ପିସ୍ ବି ଆସିଯିବା। ଠିକ୍। ନାନୀ, ଆର୍ ଦେଖାବେ, ଆର୍ ବି କେତେଟା କଲେକ୍ସନ ଦେଖାବେ। ଆରେ ବାହ, 3D ବାଲା ସମ୍ବଲପୁରୀ ଶାଢ଼ୀ ଦେଖୁନ୍, ମାନେ ଇଟା 4ରୁ 5000 ଭିତରେ ଆସବା ନା? ନାଇଁ, କମ୍ ଆସବା। କମ୍ ଆସବା, କମ୍ ଆସବା। ତ ଦେଖୁନ୍, ଇଟା କେତେ ପଡ଼ବା ଯେ ନାନୀ ଘରେ ଆମକୁ ବତାବେ। କେତେ ଆସବା? 3700 ଆସବା। 3700, 3D Sambalpuri ଶାଢ଼ୀ। ସେଥି ଫେର୍ ବ୍ଲାଉଜ ପିସ୍। ବହୁତ ବଢ଼ିଆ। ମାନେ ଆର୍ ଏନ୍ତା ସୁନ୍ଦର କଲେକ୍ସନ ଦେଖାବେ, ତ ଇ ଥାପି ଭିତରୁ ଦେଖାବେ, ଆଉ କେତେଟା ଦେଖାବେ। ଦେଖୁନ୍, ବହୁତ ବଢ଼ିଆ ସୁନ୍ଦର କଲେକ୍ସନ। ଆରେ ବାହ, ମିଲନ, ମାନେ ବକ୍ସ ଡିଜାଇନ ଦେଖୁନ୍, କେନ୍ତା କାମ ହେଇଛେ, ମୁହଁ ସାଇଡ୍ ଆପଣ ଦେଖିଲେ, ଆର୍ ଇତାର ବଡି ସାଇଡ୍ ବି ଦେଖିଦେମା। ଇଥି ତ ବ୍ଲାଉଜ ପିସ୍ ନାଇଁ ଆସେ? ଆସିଛି। ଆସିଛେ? ବହୁତ ବଢ଼ିଆ। ଦେଖୁନ୍ ଧଡ଼ି କାମ, ଇଟା ପଡ଼ିଛି ଆମକୁ? 4500। 4500। ଓ ଭାଇ, ତାର ବାଦେ ଆଉ କାଣା ବାହାରିବା? ଆଉ ଗୁଟେ କଲର ଅଛି। ଆର୍ ଗୁଟେ କଲର ନାଇଁ? ହେଇଟା ବି 4500? ହଁ। ବହୁତ ବଢ଼ିଆ, 4500। ଦେଖୁନ୍, କାମ ମାନେ ଦେଖୁନ୍, ବହୁତ ବଢ଼ିଆ, ଖାଲି କଲର ଅଲଗା ଅଛେ, ଡିଜାଇନଟା ହେଇଟା ହେ, 4500। ବହୁତ ବଢ଼ିଆ। ଏଥର ନାନୀ ଆମକୁ ସେ ପାଖେ ଯେନ୍ ଥପାଡ଼ ଅଛେ, ହେଥି ଦେଖାବେ ତ? ଇଥି ବ୍ଲାଉଜ ପିସ୍ ଆଇବା ନା? ହଁ, ହଁ। ବହୁତ ବଢ଼ିଆ, ବ୍ଲାଉଜ ପିସ୍ ଆସବା 4500। ଇ ପାଖେ ଯେନ୍ ଥପାଡ଼ ଅଛେ, ଇ ଭିତରୁ ଦେଖାବେ ତ? ଇଟା 1500, 1300 ରେ ଦେଖ। ଆଚ୍ଛା, ଇଟା ସେ ପାଟଲି ଡିଜାଇନ କି କାଣା? ନାଇଁ, ନାଇଁ, ଇଟା ଏନ୍ତା ପ୍ଲେନ୍ ବାଗି ଆସବା। ହଁ, କେତେରୁ କେତେ ଭିତରେ ଆସବା? ଇଟା 1500 ଆସବା। 1500, 1500, 1500 ରୁ କେତେ, ଆଉ କେତେ ଆସବା? 1500 ଆଉ? ଖାଲି 1500 ଆସବା, ଇଟା ସବୁ ଭେରାଇଟି। ଏ ଯେନ୍ଟା ବି ଦେଖୁଛୁ ସବୁ 1500? 1500 ଆସବା। ଆରେ ବାହ, ଦେଖୁନ୍, ଖାଲି 1500 ଟଙ୍କିଆ କଲେକ୍ସନ, ଆପଣଙ୍କୁ ଫୁଲ ବଜେଟ ରେ ହେବା। ଇଟା ଇଥି ବ୍ଲାଉଜ ପିସ୍ ମିଲବା ନା? କି ନାଇଁ ଆସେ? ବ୍ଲାଉଜ ପିସ୍ ମିଲିଯିବା। ମିଲିଯିବା, ମିଲିଯିବା। ଦେଖୁନ୍, ଲେଟେଷ୍ଟ କଲେକ୍ସନ ଦେଖୁନ୍, ଇତାର ମୁହଁ ସାଇଡ୍, ଆରେ ବାପରେ, କେତେ ଚଉଡ଼ା ହେଇଛେ ଆପଣ ମାନେ ଦେଖି ପାରୁଛନ୍। ଆର୍ ଦେଖୁନ୍, ଇତାର ବଡି ସାଇଡ୍, ଏନ୍ତା ପଟା ପଟା ବାଗି ଡିଜାଇନ ମିଲବା। ଦେଖୁନ୍, ଧଡ଼ି କାମ, ଇଟା ଆସିଯିବା। ଇଟା 4800। 4800। ବ୍ଲାଉଜ ପିସ୍ ବି ସେଥି ମିଲି ଯାଉଛେ। ଦେଖମା ଲେଟେଷ୍ଟ କଲେକ୍ସନ ଆଉ କାଣା ନାନୀ ଘରେ ଆନିଛନ୍। ଆରେ ବାହ, ବହୁତ ସୁନ୍ଦର, ଇଟା ସେ ପାଞ୍ଚ କୁଠି ସପ୍ଟା ଡିଜାଇନ ର ଶାଢ଼ୀ ଆନିଛନ୍। ଦେଖୁନ୍, ଇତାର ମୁହଁ ସାଇଡ୍, ବଡି ସାଇଡ୍ ବି ଆପଣଙ୍କୁ ଦେଖେଇ ଦଉଛେ। ଇତାର ଧଡ଼ି କାମ ଆପଣଙ୍କୁ ପାଟ ସୂତାରେ ମିଲବା। ଦେଖୁନ୍, ଧଡ଼ି କାମ ଦେଖୁନ୍, ଦୁଇ ଫୁଲିଆ ଧଡ଼ି, ଇଟା ପାଟ ସୂତାର କାମ ହେଇଛେ। ଇଟା ଆସିଯିବା? ଇଟା 4700। 4700। ଠିକ୍, ଦେଖମା ଲେଟେଷ୍ଟ କଲେକ୍ସନ ଆର୍ କାଣା ନାନୀ ଘରେ ଆନିଛନ୍। ଦେଖୁନ୍, ଇ କଲେକ୍ସନ, ଓ ଭାଇ, ଦେଖୁନ୍, ଫୁଲ୍ଲି ପିଓର ସମ୍ବଲପୁରୀ ଡିଜାଇନ। ଦେଖୁନ୍, ଇତାର ମୁହଁ ସାଇଡ୍, ବଡି ସାଇଡ୍ ବି ଦେଖିଦେମା। ଇଟା କେତେ ଲଗେଇଦେବେ ଇଟା? ଇଟା 4700। 4700। ବ୍ଲାଉଜ ପିସ୍ ଆସବା। ବ୍ଲାଉଜ ପିସ୍ ଫେର୍ ଇଥି ଆସବା। ଠିକ୍। ତାର ବାଦେ ଦେଖମା ଲେଟେଷ୍ଟ କଲେକ୍ସନ। ଇ ଶାଢ଼ୀ ପରେ ନାନୀ ଆମକୁ ଦୁସରା ଥପାରୁ ଦେଖାବେ। ଦେଖୁନ୍, ଇତାର ମୁହଁ ସାଇଡ୍ ଦେଖୁନ୍। ଇଟା ନୂଆ ଆସିଛେ ତ, ବେଲେ ଦେଖି ଦଉଛେ। ଠିକ୍, ଦେଖୁନ୍, ନୂଆ ନୂଆ କଲେକ୍ସନ। ଇଟା ଆସିଯିବା? ଇଟା 4000। 4000। ଏଥର ନାନୀ ଆମକୁ ଇ ଥପା ଦେଖାବେ। ହଁ, ଇଟା ଡବଲ ଧଡ଼ି ବାଲା କେଁ? ହଁ। ଡବଲ ଧଡ଼ି ବାଲା ନା? ଦେଖୁନ୍, ଏତ୍କି ସବୁ ନୂଆ ନୂଆ ଆସିଛେ, ଆଜିର ନୂଆ କଲେକ୍ସନ ହେ। ଦେଖୁନ୍, ପାଟ ଶାଢ଼ୀ ମଡେଲ ଆପଣମାନକୁ ମିଲବା। ଦେଖୁନ୍, କେନ୍ତା ହିସାବେ ଚକ୍ ଚକ୍ କରୁଛେ ଦେଖି ପାରୁଛନ୍। ମୁହଁ ସାଇଡ୍ ଦେଖିନେଲେ, ବଡି ସାଇଡ୍ ଦେଖୁନ୍, ଇଟା ଆସିଯିବା। ଇଟା 6000 ଆସବା। 6000, ଖାଲି 6000 ତ? 6500 ବିକୁଥିଲୁ, ଇଟା 6000 ଆସବା। ଚଲୋ, ଠିକ୍ ହେ। ନେକ୍ସଟ କଲେକ୍ସନ ଆମେ ଦେଖମା। 500 ଟଙ୍କା ସୁଖା ଆପଣ ନାନୀ ଘରେ ଲେସ୍ କରିଦେଇଛନ୍। ଦେଖୁନ୍, ଆପଣଙ୍କ ଆଇବାର ଯିବାର ଖର୍ଚ୍ଚା ବଚଲାନ 500 ଟଙ୍କା। ମୁହଁ ସାଇଡ୍ ଆପଣମାନେ ଦେଖିଲେ, ବଡି ସାଇଡ୍ ଦେଖୁନ୍, ଇଟା ଆସିଯିବା। ଇଟା ବି 6000 ଆସିଯିବା। 500 ଟଙ୍କା ସୁଖା ବଚଲାନ ହେଇଛି। ହଁ, ହଁ। ଠିକ୍, ଦେଖମା ଆଉ ଡବଲ ଧଡ଼ି ଶାଢ଼ୀ କଲେକ୍ସନ ମାନେ କାଣା ନୂଆ ଆସିଛେ। ଆରେ ବାହ, ଇଟା ଟିକେ ଡିପ୍ କଲର ରେ ଅଛେ। ଦେଖୁନ୍, ଯାହାକୁ ଡିପ୍ କଲର ପସନ୍ଦ ହେ, ଇ କଲେକ୍ସନ ଦେଖୁନ୍ କେନ୍ତା କାମ ହେଇଛେ। ଇଟା ବି 6000 ମିଲିଯିବା? ନାଇଁ। ଇଟା? ଇଟା 6300 ରେ। 6300। ଠିକ୍। ଆଉ କାଣା ବାହାରିବା ନାନୀ? ଇହାଦେ ବଡ଼ ଶାଢ଼ୀ ମାନେ। ବଡ଼ ଶାଢ଼ୀ ଦେଖମା। ଆଚ୍ଛା ନାନୀ, ସେଆଡୁ ଗୁଟେ ଅଧେ ଆମକୁ ଦେଖେଇଦେବେ ତ। ହଉ। ସେ ଲାଷ୍ଟ ଥବାଟା। ଏଇଟା। ହଁ, ହଁ, ସେଠି କାଣା ଭେରାଇଟି ଅଛି ଦେଖିଲେ? 700ର ଆସବା। ଏଇଟା 700 ବାଲା ହେ, ନାଇଁ? ହଁ। ଏଇଟା ଏନ୍ତା 700ରୁ ଷ୍ଟାର୍ଟିଂ ହେ, ନାଇଁ? କି 300ରୁ? 700। 700। 300ରୁ ଷ୍ଟାର୍ଟିଂ ହେ। 300ରୁ? 300ରୁ। ଦେଖୁନ୍, 700 ଟଙ୍କା। ଆର୍ ଏଇଟା କେତେ? ଏଇଟା 1800 ଆସବା। 1800 ଆଏବା ନା? ତ ହେ ଥାପିରେ କେତେ କେତେ ଆସବା କି? କେତେ କେତେ? 1800। ଏଇଟା 1100ରୁ, 700ରୁ ଏନ୍ତା କରି ଅଛି। ଆଚ୍ଛା। ଦେଖୁନ୍, ଆର୍ ଗୁଟେ ଡିଜାଇନ ଦେଖୁନ୍, କେନ୍ତା ହେଇଛେ, ଦେଖି ପାରୁଛନ୍ କେତେ ସଫା କାମ ହେଇଛେ। ନାଇଁ, ତାର ବଡି ସାଇଡ୍ ଦେଖେଇଦେବେ। ଆଉ ଇତାର ରେଞ୍ଜ ରଖିଛନ୍? ଏଇଟା 2800। 2800, ଠିକ୍ ହେ। ତ ସେଟା କେତେରୁ କେତେ ଆସବା କହିଲେ କି? ଏଇଟା? ହଁ। 2500ରୁ 3000 ଭିତରେ। ଠିକ୍ ଅଛେ। ତାର ବାଦେ ଇ ଥାପିର ଆମକୁ କଲେକ୍ସନ ଦେଖାବେ। ଇ ଥାପିର ବି ସେଇ ରେଞ୍ଜରେ ଆସିଯିବା। ଆଚ୍ଛା, ହେନ୍ତି ଟାଇପର ଆଏବା ନାଇଁ? ଆଚ୍ଛା, ଲେଟେଷ୍ଟ ଗୁଟେ ଦେଖେଇଦେବେ ଆମକୁ ଯେନ୍ଟା ନୂଆ ଆସିଛେ। ଇତାର ପରେ ବଡ ଶାଢ଼ୀ ଦେଖମା ତ? ହଁ, ହଁ। ଦେଖୁନ୍, କଲେକ୍ସନ ଦେଖୁନ୍, ଡୁଏଲ କଲର ଆଉ ଡୁଏଲ ଡିଜାଇନ। ଇଟା ଆସିଯିବା? ଇଟା ଆସିଯିବା। ହଁ, କେତେ? 2800। 2800। ଠିକ୍ ଅଛେ। ତ ଇଟା ହେନ୍ତି ସେ ମାନେ ଦାମର ଆଏବା ନା? ହଁ, ହଁ। ତ ଇହାଦେ ଆମେ ଦେଖମା ପାର୍ଟି ୱେର ସମ୍ବଲପୁରୀ ଶାଢ଼ୀ, ଗର୍ଜିୟସ ସମ୍ବଲପୁରୀ ଶାଢ଼ୀ, ବିହା ଘରିଆ ଲଗନ ଲାଗଲାନ। ଦେଖୁନ୍, ସବୁଥିରୁ ପହେଲା କଲେକ୍ସନ। ନାନୀ ଟିକେ ପଛକେ ଯିବେ ତ ଦେଖାବେ ମତେ, ଟିକେ ଜାଗା କମ୍ ପଡ଼ିଯାଉଛେ। ଦେଖୁନ୍, କେତେ ସୁନ୍ଦର ହେଇଛେ, ବକ୍ସ ଡିଜାଇନରେ ହେଇଛେ। ମୁହଁ ସାଇଡ୍ ଆପଣମାନେ ଦେଖିଲେ, ଆର୍ ଦେଖୁନ୍ ଇତାର ବଡି ସାଇଡ୍, ବିଲକୁଲ ବି ନଜର ଇଆଡ଼େ ସିଆଡ଼େ ନାଇଁ କରବେ। ଇତାର ରେଞ୍ଜ ଆସିଯିବା? ଇଟା 7000। 7000। ବହୁତ ବଢ଼ିଆ। ତାର ବାଦେ ନେକ୍ସଟ କଲେକ୍ସନ ଦେଖମା। ଦେଖୁନ୍, ଲାଇଟ୍ ଡିପ୍ କଲରରେ ହେଇଛେ। ଇତାର କଲର ଆଉ ଡିଜାଇନ ମାନେ ଆପଣମାନେ ଦେଖୁନ୍। ଇତାର ମୁହଁ ସାଇଡ୍ ବନେଇକିରି ଦେଖିବେ, ଦେଖିଲେ, ଆଉ ଇତାର ବଡି ସାଇଡ୍ ବି ଦେଖିଦେମା। ଇଟା ଆମକୁ ଘିନବା ପଡ଼ିଯିବା। ଇଟା 7500। 7500। ଠିକ୍ ହେ। ଇ ସବୁ ବଡ ଶାଢ଼ୀରେ 500 ଟଙ୍କା ଲେସ୍ ହେ, ନାଇଁ କେଁ? ଲେସ୍ ଅଛି, ହଁ। ଆଚ୍ଛା, ଠିକ୍। ଦେଖୁନ୍, ଆର୍ ଗୁଟେ କଲେକ୍ସନ, ଡିପ୍ କଲରରେ ଦେଖୁନ୍। ଡିପ୍ କଲର ଯାହାର ଫେଭରେଟ ହେ, ଦେଖୁନ୍, ଇ କଲେକ୍ସନ ବହୁତ ସୁନ୍ଦର କାରିଗରୀ ଆପଣମାନଙ୍କୁ ମିଲବା। ଆଉ ଦେଖୁନ୍, କାଁ କାମ ହେଇଛେ। ମୁହଁ ସାଇଡ୍ ଆପଣ ଦେଖିଲେ ହାତୀ ଡିଜାଇନ ହେଇଛେ, ଆର୍ ବଡି ସାଇଡ୍ ଦେଖୁନ୍, ଆପଣଙ୍କୁ ମୟୂରୀ ଡିଜାଇନ ମିଲବା। ଇଟା ଆସିଯିବା? ଇଟା 7500। 7500। ଦେଖୁନ୍, ଆଜିର କଲେକ୍ସନ ମାନେ ଜବରଦସ୍ତ କଲେକ୍ସନ ମାନେ ଆସିଛେ। ଭିଡିଓକେ ଲାଇକ୍ ନାଇଁ କରି ତ କରିନଉନ୍, ଚ୍ୟାନେଲକେ ସବସ୍କ୍ରାଇବ ନାଇଁ କରି ତ କରିନଉନ୍। ଦେଖୁନ୍, ଇତାର ମୁହଁ ସାଇଡ୍, ବଡି ସାଇଡ୍ ବି ଆପଣଙ୍କୁ ଦେଖେଇ ଦଉଛେଁ, ଧଡ଼ି କାମ ଭଲ୍ କରି ଦେଖିବେ। ଇତାର ରେଞ୍ଜ ଆସବା? ଇଟା 6500। 6500। ଦେଖୁନ୍, କଲେକ୍ସନ ଭେରାଇଟି ମାନେ ଦେଖୁନ୍, ସାଇନିଂ ବାଲା କଲେକ୍ସନ, ପାଟ କଲର ସମ୍ବଲପୁରୀ ଶାଢ଼ୀ କଲେକ୍ସନ ଦେଖୁନ୍ କେନ୍ତା ହେଇଛେ। ଓ ଭାଇ, ଦେଖୁନ୍, ମୁହଁ ସାଇଡ୍ ଦେଖିଲେ, ଆମେ ଇତାର ବଡି ସାଇଡ୍ ଦେଖିଦେମା। ନାନୀ ଆମକୁ ଦାମ ପୁରାପୁରି ସଠିକ ଦାମ ବତାବେ। କେତେ ପଡ଼ବା? 6500। 6500, 6500। ଦେଖୁନ୍ କେତେ ସୁନ୍ଦର କଲେକ୍ସନ ହେଇଛେ। ଆର୍ ଦେଖୁନ୍ ଇ କଲେକ୍ସନ, ଆରେ ବାହ, ଇଟା କେତେଟା ଧଡ଼ି ବାଲା ହେ? ଡବଲ ଧଡ଼ି, ଚାରଟା ଧଡ଼ି ବାଲା ହେ। ଚାରଟା ଧଡ଼ି ବାଲା, ଛଅଟା ଧଡ଼ି ବାଲା ହେ। ଦେଖୁନ୍, କଲର ଆଉ ଡିଜାଇନ ଦେଖୁନ୍, ଇଥି ବି ବହୁତ ସୁନ୍ଦର ମୟୂରୀ କାମ ହେଇଛେ। ବଡି ସାଇଡ୍ ଦେଖିଦେମା, ଆମକୁ ଇଟା ଫାଇନାଲ ଲଗେଇଦେବେ। ଇଟା 7500। 7500। ଦେଖୁନ୍, ଆଉ ବି ବହୁତ ସୁନ୍ଦର ସୁନ୍ଦର କଲେକ୍ସନ ଅଛେ, କେନ୍ଟା ଦେଖମା ନାନୀ, ଇଟା ଦେଖାବେ। ହଁ, ଦେଖୁନ୍, ଇ କଲେକ୍ସନ। ଆରେ ବାହ, ପୁରାପୁରି ପାଟ ଶାଢ଼ୀ ଲେଖେନ୍ ଡିଜାଇନ ହେଇଛେ। ଆପଣଙ୍କୁ ଧଡ଼ି ବାନ୍ଧ ମଧ୍ୟେ ଲହରୀ ସପ୍ଟା ମିଲବା, ମୁହଁ ଥି ମୟୂରୀ କାମ ମିଲବା, ବାନ୍ଧ ଥି ମୟୂରୀ କାମ ହେଇଛେ। ଦେଖୁନ୍, ଇତାର ବଡି କାମ। ଇଟା ପଡ଼ିଯିବା? ଇଟା 9500। ନେକ୍ସଟ ଭିଡିଓରେ ଇଟା 10,000 କହିଥିଲୁ। ଆଚ୍ଛା, ଏଥି 500 ଟଙ୍କା ଲେସ୍ ହେଇଛେ। ଲେସ୍ ହେଇଛେ। ଠିକ୍। ତାର ବାଦେ ଦେଖମା, ଆର୍ ଦେଖୁନ୍, ଇ ଶାଢ଼ୀ, ୱାଓ, ସାଇନିଂ ବାଲା କଲେକ୍ସନ ହେ। ଦେଖୁନ୍, ଚକ୍ ଚକ୍ କରୁଛେ, ଦିନ ବେଲେ ବାହାରୁନ୍ କି ରାତ ବେଲେ ବାହାରୁନ୍, ପୁରାପୁରି ଚକ୍ ଚକଉଥିବା। ଦେଖୁନ୍, ଏତ୍କି ଗର୍ଜିୟସ୍ ଆଉ ସାଇନିଂ କଲେକ୍ସନ ହେ। ଦେଖୁନ୍, କେତେ ସୁନ୍ଦର ଝୁଟି ୱାର୍କ ହେଇଛେ। ଆର୍ ଦେଖମା, ଇତାର ବଡି ସାଇଡ୍। ଇଟା ଆସିଯିବା ନାନୀ? ଇଟା 8500। 8500। ବହୁତ ବଢ଼ିଆ। ତ ଦେଖମା, ଆଉ କାଣା କଲେକ୍ସନ ନାନୀ ଘରେ ଆଣିଛନ୍। ଆରେ ବାପରେ, ଯେନ୍ଟା ବି ଦେଖୁଛନ୍, ସାଇନିଂ ବାଲା କଲେକ୍ସନ ହେ। ଦେଖୁନ୍, ଡବଲ ଧଡ଼ିରେ କାମ ହେଇଛେ, ଆର୍ ଇଟା କଟନ ଧଡ଼ି ବାଲା କାମ ହେ। ଦେଖୁନ୍, ଇତାର ମୁହଁ ସାଇଡ୍ କେତନି କେତେ ଚଉଡ଼ା ଅଛେ, ଆପଣମାନେ ଦେଖି ପାରୁଛନ୍। ଆର୍ ଦେଖୁନ୍, ଇତାର ବଡି ସାଇଡ୍ କାମ ମାନେ ଆପଣମାନେ ଦେଖୁନ୍, ବହୁତ ସୁନ୍ଦର ଏନ୍ତା ପାଟେସନ ବାଗି ଡିଜାଇନ ମିଲବା। ଇତାର ଦାମ ରଖିଛନ୍? ଇଟା 5500। 5500। ଦେଖୁନ୍, ସାଇନିଂ ବାଲା କଲେକ୍ସନ ନାନୀ ଘରେ ହାତେ ଧରି ନେଇଛନ୍। ବହୁତ ଜୋରସୋର ମାର୍କେଟ ଧରିଛେ ସାଇନିଂ ବାଲା କଲେକ୍ସନ। ଦେଖୁନ୍, କାମ ମାନେ ଆପଣମାନେ ଦେଖୁନ୍, ପାର୍ଟି ୱେର ସମ୍ବଲପୁରୀ ଶାଢ଼ୀ, ଗର୍ଜିୟସ୍ ସମ୍ବଲପୁରୀ ଶାଢ଼ୀ। ମୁହଁ ସାଇଡ୍ ଆପଣମାନେ ଦେଖିଲେ, ବଡି ସାଇଡ୍ ଦେଖୁନ୍, ଇଟା ଆସିଯିବା? ଇଟା 9000। 9000। ଦେଖୁନ୍, ପିଙ୍କ କଲର ସମ୍ବଲପୁରୀ ଶାଢ଼ୀ କାହାର କାହାର ଫେଭରେଟ ହେ, ନାନୀ ବହେନ, ପ୍ଲିଜ ମତେ କମେଣ୍ଟ କରି ଜଣାବେ। ମା ମାଉସୀ ବି ମତେ କମେଣ୍ଟ କରି ଜଣାବେ, ଭାଇ ମାନେ ବି ମତେ କମେଣ୍ଟ କରି ଜଣାବେ। ମୁହଁ ସାଇଡ୍ ଆପଣମାନେ ଦେଖିଲେ, ସିନେରୀ ୱାର୍କ ହେଇଛେ, ବଡି ସାଇଡ୍ ଦେଖୁନ୍, ଆର୍ ଧଡ଼ି ବାନ୍ଧ କାମ ଦେଖୁନ୍। ଇଟା ଫାଇନାଲ ଆସିଯିବା? ଇଟା 9000। 9000। ତାର ବାଦେ ଦେଖମା, କେନ୍ ଦେଖମା ନାନୀ? ଇଟା, ଇଟା। ଇଟା ଦେଖମା। ଆଚ୍ଛା, ଅରେଞ୍ଜ କଲର ଦେଖୁନ୍, ଅରେଞ୍ଜରେ ବ୍ଲାକ୍। ଧଡ଼ି କାମ ଦେଖୁନ୍, ଆଉ ତାର ମୁହଁର କାମ ଦେଖୁନ୍, ବାନ୍ଧ କାମ ଆପଣମାନେ ପୁରା ଭଲ ଭାବେ ଦେଖି ପାରୁଛନ୍। ବଡି ସାଇଡ୍ ଦେଖୁନ୍, ଅରେଞ୍ଜ କଲରରେ କେତେ ସୁନ୍ଦର ହେଇଛେ, ଆଉ ଧଡ଼ି ବାନ୍ଧ କାମ ଦେଖୁନ୍ କେନ୍ତା କାମ ହେଇଛେ। ଇଟା ଆସିଯିବା? ଇଟା 7500। 7500। ଓ ଭାଇ, ମାନେ କାଁ କହେମି ଆଉ, କି କଲେକ୍ସନ ଦେଖୁନ୍। ଆରେ ବାହ, ମାନେ ଦୁଇ ପ୍ରକାର ଧଡ଼ି ସବଟା କାମ ହେଇଛେ, ଆପଣମାନେ ଦେଖି ପାରୁଛନ୍। ଦେଖୁନ୍ ଇତାର ମୁହଁ ସାଇଡ୍ ଆର୍ ଦେଖୁନ୍ ଇତାର ବଡି ସାଇଡ୍, ଫୁଲ ସାଇନିଂ ବାଲା କଲେକ୍ସନ ହେ। ଇଟା ଆସିଯିବା? ଇଟା 9500। 9500। ଇଥି ବି 500 ଟଙ୍କା ଲେସ୍ ହେଇଛେ? ଲେସ୍ ଅଛି। ଓ ଭାଇ, ଦେଖୁନ୍, ବାଛି ବାଛି ନାନୀ ଘରେ କଲେକ୍ସନ ଦେଖଉଛନ୍। ଦେଖୁନ୍, ଯେନ୍ଟା ଦେଖବେ ଲୁଭେଇ ଯିବେ, ଯେନ୍ଟା ଦେଖବେ ଲୁଭେଇ ଯିବେ। ମୁହଁ ସାଇଡ୍ ଆପଣମାନେ ଦେଖିନେଲେ, ଦେଖୁନ୍ ଇତାର ବଡି ସାଇଡ୍। ଦିଲ ଖୁଶ ହେଇଯିବା, ଏନ୍ତା ଏନ୍ତା କଲେକ୍ସନ ମାନେ। ଇଟା ପଡିଯିବା? 8300। 8300, ଏକ୍ସେଲେଣ୍ଟ, ଜବରଦସ୍ତ କଲେକ୍ସନ। ତାର ବାଦେ କେନ୍ଟା ବାହାରିବା? ଦେଖୁନ୍, ଇ କଲେକ୍ସନ। ଇଟା ବି ପାଟ ମଡେଲ ହେଇଛେ। ଦେଖୁନ୍, କାଁ ମାନେ ଆପଣମାନେ ଦେଖୁନ୍, ଦେଖିକିରି ବାହାନି ନେବେ, ଚାନ୍ସ ହିଁ ନାଇନ। ମୁହଁ ସାଇଡ୍ ଆପଣମାନେ ଦେଖିନେଲେ, ବଡି ସାଇଡ୍ ଦେଖୁନ୍। ଇଟା ଆମକୁ ଫାଇନାଲ ଲଗେଇଦେବେ। ଇଟା 8500। 8500। ୱାଓ। ନେକ୍ସଟ କାଣା ବାହାରିବା ନା କାଣା ବାହାରିବା? ଓହୋ ଭାଇ, ଦେଖୁନ୍, ଯେନ୍ଟା ଆପଣମାନକୁ ଭଲ୍ ଲାଗବା, ସୁଟ୍ କରବା, ଆପଣଙ୍କର ଚଏସ୍ ହେବା, ହେନ୍ତା ହେନ୍ତା କଲେକ୍ସନ ଦେଖୁଛନ୍। ନାନୀ, ଇଟା ଡଙ୍ଗା ହେ କେଁ? ହଁ, ବୋଇତ। ବୋଇତ ଡିଜାଇନ ହେ। ଠିକ୍ ହେ, ଗୁଟେ ନୂଆ ପ୍ୟାଟର୍ନ ଦେଖବାକେ ମିଲଲା। ଆରେ ୱାହ, ପୁରାପୁରି ନୂଆ କଲେକ୍ସନ ହେ। ଦେଖୁନ୍, ଇଟା ଆମକୁ ପଡିଯିବା? ଇଟା 8000। 8000। ଦେଖୁନ୍, କଲେକ୍ସନ ମାନେ ଦେଖୁନ୍, ବାଛି ବାଛି ନାନୀ ଘରେ ଆନିଛନ୍। ଦେଖୁନ୍, ଇ କଲେକ୍ସନ ଧଡ଼ି ବାନ୍ଧ ମେଦେ ଲହରୀ ସପ୍ତା, ରେଡ୍ କଲରରେ ମୁହଁ କାମ ଦେଖୁନ୍, ଆର୍ ଇତାର ଦେଖମା, ବଡି ସାଇଡ୍। କାଏଁ କଲର ବଲସନ୍ ଯେ ପାସେ ମିଶି ସବୁବେଲେ, ଛାଡ଼, ଯାହା ବି ହଉ, ବାକି ଦେଖବାକେ ବହୁତ ବଢିଆ ଲାଗୁଛେ। ଇଟା ଆସିଯିବା? ଇଟା 8800। 8800। ଠିକ୍, ଦେଖମା ଆଉ ନୂଆ ନୂଆ କଲେକ୍ସନ, ଆର୍ ନୂଆ ନୂଆ କଲେକ୍ସନ। ଦେଖୁନ୍, ସାଇନିଂ ବାଲା କଲେକ୍ସନ। ଏନ୍ତା କଲେକ୍ସନ ମାନେ ଆପଣମାନେ ପାଇବାକେ ଚାହୁଁଛନ୍ ତ ନାନୀଙ୍କର ନମ୍ବର ଯେନ୍ ଡିସପ୍ଲେ ଥି ଦିଆ ହେଇଛେ, ସେଥି ଆପଣମାନେ ଡାଇରେକ୍ଟ ପହଞ୍ଚି ଯାଉନ୍। ବଡି ସାଇଡ୍ ଆପଣମାନେ ଦେଖିନେଲେ, ଦେଖୁନ୍, ଇତାର ବଡି ସାଇଡ୍। ଇତାର ଦାମ ରଖିଛନ୍ ନାନୀ? ଇଟା ବି 8800। 8800। ଦେଖୁନ୍, ଇ କଲେକ୍ସନଟା, ଇତାର କାମ ଆପଣମାନେ ଦେଖୁନ୍, ଇଟା ସେ କାଣା ପରଭା ଡିଜାଇନ ନା କେନ୍ ଡିଜାଇନ ବୋଲସନ୍ ନାନୀ ଇଟାକେ? ହଁ? କେନ୍ ଡିଜାଇନ ବୋଲସନ୍? କେ, ଆଚ୍ଛା, ଠିକ୍ ହେ। ତ ଆମେ ଇତାର ବଡି ସାଇଡ୍ ଦେଖମା। ଏନ୍ତା କୁଠି ମଧ୍ୟେ ଦେଖୁନ୍, ପୁତଲି ଡିଜାଇନ, ନର୍ତ୍ତକୀ ଡିଜାଇନ ସବୁ କିଛି ପାଇବେ। ଇଟା ଆସିଯିବା? ଇଟା 7000। 7000। ଧଡ଼ି ବାନ୍ଧ ମଧ୍ୟେ ମୟୂରୀ ଆର୍ ହାତୀ। ବହୁତ ବଢିଆ। ଦେଖୁନ୍, କଲେକ୍ସନ ମାନେ ଦେଖୁନ୍, ସରି ଆଇଲାନ, ଭିଡିଓ ଏଣ୍ଡ ହେଇ ଆସଲାନ, ପାଖ ପାଖକେ ହେଲାନ। ଦେଖୁନ୍, କଲେକ୍ସନ ମାନେ ଦେଖୁନ୍, ଏକ ନମ୍ବର। ମୁହଁ ସାଇଡ୍ ଆପଣମାନେ ଦେଖିନେଲେ, ବଡି ସାଇଡ୍ ଦେଖମା। ତ ଆପଣମାନଙ୍କର କିଛି ବି ଡାଉଟ ରହୁଛେ ତ ନାନୀଙ୍କର ଯେ ନମ୍ବର ଦିଆହେଇଛେ ସେଠି କଲ୍ କରବେ। ଇଟା ଆସିଯିବା? ଇଟା 8800। 8800, ଏକ ନମ୍ବର କଲେକ୍ସନ ନାନୀ। ଇଟା ଲାଷ୍ଟ କଲେକ୍ସନ ଦେଖମା। Last collection. ପାଟ ଶାଢ଼ୀଟେ ଦେଖମା। ପାଟ ଶାଢ଼ୀ। ନାନୀ, ପାଟ ଶାଢ଼ୀ କି ଟିସୁ ଶାଢ଼ୀ ଏ? ଇଟା ପାଟ ଶାଢ଼ୀ। ପାଟ ଶାଢ଼ୀ। ଅର୍ଡର ଅଛି, ମୁଇଁ ଦେଖେଇ ଦଉଛି। ଆଚ୍ଛା, ଆଚ୍ଛା। ତ ଇଟା କେନୁ ଅର୍ଡର କରିଛନ୍? ଇଟା? ହଁ। ଇଟା ଆମର ନିଜର ଗାଁ ଘର ପାଖର। ଆଚ୍ଛା, ଆଚ୍ଛା। ନାଁ ନାଇଁ କୁହନ୍। ତାଙ୍କର ବିହା ଅଛି ତ। ଆଚ୍ଛା, ଆଚ୍ଛା। ନାଁ ନାଇଁ କୁହନ୍ ତାଙ୍କର ତ? ନାଇଁ। ଠିକ୍। ତ ଆଉ କିଛି ଦେଖାମା କି? ତ ଦେଖୁନ୍, ନାନୀ ଘରେ ଏଥର ପାଟ ଶାଢ଼ୀ ଆଣିଛନ୍, କଟନ ଶାଢ଼ୀ ଆଣିଛନ୍, ଆଉ ଟିସୁ କଟନ ଆଣିଛନ୍, ଶସ୍ତା ମହଙ୍ଗା ସବୁ କିଛି ଆଣିଛନ୍। ତ ନାନୀ, ଆର୍ କିଛି କହେବାର ଅଛେ, କିଛି ଅସୁବିଧା ଚାଲିଛେ ବେଲେ କ୍ଲିୟର କରିଦେବେ। ନାଇଁ, କିଛି ଅସୁବିଧା ନାଇଁ ଚାଲି। ନାଇଁ ଚାଲି ତ? ନାଇଁ। ତ ଠିକ୍, ତ ନାନୀ, ମୁଇଁ ବାହାରସି। ହଁ। ବହୁତ ବଢିଆ ବଢିଆ କଲେକ୍ସନ ଦେଖେଇଛନ୍। ନେକ୍ସଟ ଭିଡିଓରେ ବହୁତ ଜଲଦି ଫେର୍ ଥରେ ଭେଟ ଘାଟ ହେବା। ଜୁହାର ନାନୀ। ଜୁହାର।